ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବାର। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହେଇଗଲାନ ସୋମବାର, ଆଉ ସାଥେ ତ ମନ୍ଦିର ଯାଏସି, ଯଦି ଯିବା ବୋଲେ ସୁଟିଂ କରିକି ଆନଲେ ଦେଖାବି, ଆପଣମାନଙ୍କୁ ସେୟାର କରବି। ଆଉ ସାଥେ ଆଜି କଟନ ଶାଢ଼ୀଟେ ପିନ୍ଧିଛେ, ଦେଖାବି କେତେଲେ ତାକେ। ଆଉ କଟନ ଶାଢ଼ୀ ଆମେ ଯାଇଥିଲୁ ନାଇଁ ଇ ବରୁଗଟେ, କଟନ ଶାଢ଼ୀ ଦେଇଥିଲେ ମୋର ଝିଆରୀ ଘରେ, ଭଲ ଲାଗଲା ତାକେ। ଫାଡ଼ି ସେ ପ୍ରାୟ କଟନ ପିନ୍ଧସି ନା ଘରେ ଶାଢ଼ୀ, ତାର ତ ଶାଢ଼ୀ ହେନ୍ତା ବି ବେଶୀ ସଉକି ଶାଢ଼ୀ ହେ, ଡ୍ରେସ୍ ପିନ୍ଧସି, ଲେକିନ୍ ଶାଢ଼ୀଟା ତାର ବେଶୀ ଭଲ ହେ। ଖରା ଗରମ ଲାଗି କଟନ ଶାଢ଼ୀ ଦୁଇ ତିନି ଖଣ୍ଡ ଫାଡ଼ି, ଲମ୍ବା ଉଷା, ଡେଙ୍ଗା ଅଛି କି ନି, ତାକେ ଲମ୍ବା ଉଷା ଯେନ୍ ଶାଢ଼ୀ ହେସି, ହେ ଶାଢ଼ୀ ପିନ୍ଧସି। ହଉଛେ କାଚି ଥିଲା ହେଟା, ମୁଇଁ କହିଲି ପିନ୍ଧି ପକା ବୋଇଲେ ଯେ ପିନ୍ଧିଥିଲା, ଭଲ ଲାଗୁଛେ ପ୍ରିଣ୍ଟଟା। ଦେଖାବି, ସେ ଯଦି ମନ୍ଦିର ଯିବା ଆଜି ସୁଟିଂ କରିକିରି ଆଣବା ବୋଲେ ହେଟା ବି ଆପଣଙ୍କ ସାଙ୍ଗେ ସେୟାର କରବି। ଗଲା ଥର କହିଥିଲି, ଗଲା ଶିବ ମନ୍ଦିର ସେ ଯାଉଛେ ସବୁ ସୋମବାର। ମୁଇଁ ଆଜି ତୋର ମର୍ଣ୍ଣିଂ ଅଫିସ ହେଲା, ଭୁଲି ଯାଉଛେଁ କହେବାର୍ ଲାଗି। ଇ ଅଫିସ ଗଲେ ନ, ସକାଲୁ ସକାଲୁ ଆଜି ଉଠି ଉଠା କିନା ଗାଧି ଗୁଧା କିନା ଛୁଆ ମାନେ ବି ସ୍କୁଲ ଗଲେ ନ, ଦୁଇ ଛୁଆ। ଆଉ ପୁନପୁନ ରାତି ବହୁତ ଡେରି ହେଇଗଲା ପହଞ୍ଚୁ ପହଞ୍ଚୁ, ଆସିକିନା ଉଠିକିନା ସେ ବି ସ୍କୁଲ ଗଲାନ। ଆଉ ଏନ୍ତା ସବୁ ଚାଲିଛେ, ରନ୍ଧା ବଢ଼ା ଚାଲିଛେ। ଏବେ ଟିକେ କାଣା କାଣା କାଟି କୁଟା ଦେମି ଯାଉଛେ। ଛୋଟ ଆଲୁ ଆନିଥିଲେ, ଛୋଟ ଆଲୁ ଟିକେ ଭଜା କରିଦେମା, ଆଉ ପଖାଳ ଟିକେ କର୍ମା ଆଜି ଭାବୁଛେଁ। ହେତ୍କି ଦିନ ବାଦ ଟିକେ ଉଷୁନା ପଖାଳ ଟିକେ ଖାଏମା। ଅରୁଆ ତ ଖାଆ ହଉଥିଲା ଯେ ପରଟା ପୁଟି ଖାଉଥିଲେ, ଇ ପରଟା ପୁଟି ଖାଏବେ କି କାଣା ଖାଏବେ କିଏ ଜାନେ। ଏତେ ଗରମ ଥି ଆସିକିନା ଭାତ ଟିକେ ଖାଅ ବୋଇଲେ ନାଇଁ ବସନ୍, ତାଙ୍କୁ ରୁଟି ପରଟା ଟା ରୁଟୁଛେ। ଆଉ କଦଲୀ ଅଛେ, କଦଲୀ ଭଜା। ଦେଖାବି କାଣା କାଣା ରନ୍ଧା ହେଇଛେ ଯେ। ନେହା ଷ୍ଟାର୍ଟ ହୁଏ। ଖାଲି ଟିଫିନ୍ କରା ହେଇଥିଲେ ଛୋଟ ଇ ଲାଲ ଚନା ନାଇଁ, କାବଲି ନାଇଁ, ଲାଲ ଚନା ଯେନ୍ କହେସନ୍, ଲାଲ ଚନା ଆଉ ରୁଟି କରା ହେଇଛେ, ଯେ ଯେନ୍ତା ଖାଏବେ। ଆଉ ଛୁଆମାନଙ୍କୁ ସ୍ୟାଣ୍ଡୱିଚ କରିକି ଦିଆହେଲା। କାଲି ରାତି ପରିବା ପରିବା ସବୁ କାଟି ଦେଇଥିଲି। ମୁଇଁ ଗାଧି ଗୁଧା କିନା ରେଡ଼ି ହେଲି ନ ଏଇଟା। ଠିକ୍ ଅଛେ, ମୁଇଁ କାଣା କରାହେବା, କାଣା ନାଇଁ, ସବୁ ଦେଖାବି, ସବୁ ସେୟାର କରବି। ମନ୍ଦିର ଗଲାଟା ବି ହେବା ବେଲେ ସୁଟିଂ କରିକିନା ଦେଖାବି। ଆଜି ବି ଆମର୍ ଚାଲି ଚାଲି ରେଲି ବାହାରବେ ପରେ, ହେଟା ବି ଯଦି ଛୋଟୁ କି ଆମର୍ ଛୁଆ ନିଜେ ଯିବେ ସୁଟିଂ କରିକି ଆନଲେ, ହେଟା ବି ଆପଣଙ୍କ ସାଙ୍ଗେ ସେୟାର କରବି। ଯେନ୍ଟା ଯେତେବେଲେ ଆମର୍ ଇନ ହଉଛେ, ଯେନ୍ଟା ଯାହା ବି ହଉଛେ, ଘରର୍ ଫ୍ୟାମିଲିରେ ଯେନ୍ଟା ହଉଛେ, ସବୁଟା ମୁଇଁ ଆପଣଙ୍କ ସାଙ୍ଗେ ସେୟାର କରୁଛେଁ। କାଏଁ ଆମର୍ ହେଲା ୟୁଟ୍ୟୁବ୍ ଫ୍ୟାମିଲି ମେମ୍ବର, କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗର ବୋଲି। ହେଥିର୍ ଲାଗି ଫ୍ୟାମିଲିର ସବୁ ମୁଇଁ ଦେଖାସି। ଆମର ତ ଜଏଣ୍ଟ ଫ୍ୟାମିଲି, ଆପଣମାନେ ଜାଣିଛନ୍, ହେଥିର୍ ଲାଗି ବୋଲି। ଠିକ୍ ଅଛେ, ମୁଇଁ ଫେର୍ ପଛେ ଆପଣଙ୍କ ସାଙ୍ଗେ କଥା ହଉଛେଁ। ଗୋରସ୍ ଇଟା କେନ୍ଥି ନେବୁ କି? ହଁ, ଏଥି ନେଇଯିମା, ଏଥି ନେଇ ଧରେ। ବୋତଲ ଥି ନେଇଯିମା। ହଁ, ବୋତଲ। ପାନି ଛିନିବୁ କି? ହଁ, ବୋତଲ ପାନି ଛିନିବି, ଯାଉଛେଁ, 1 ମିନିଟ୍ ରହ। ତୋର ମୁଇଁ ହାତଟା ବି ଧରେ। ବେଲପତର ଛୋଟ ଛୋଟ ଅଛେ। ନୂଆଟା ପାଲି ଥିବା ନା? ହଁ। ନଡ଼ିଆ ଗୋଟେ ଚଢ଼ାବାଟା ଦେଇ ଦିଅ ନ। ନଡ଼ିଆ, ହଁ, ଚଢ଼ାବାର। ହେଟା ଥାଉ, ହେଟା ଥାଉ। ଆଉ ଗୋଟେ ଦିଅ ଚଢ଼ାବାରଟା। ଦୀପ ଗୁଟେ ଥିବା ତ? ଗୁଟେ ଥାଉ। କଦଲୀ ବି ଗୁଟେ ଥିବା? ହଁ, ବାକି ସବୁ ଗୁଟେ ଥାଉ। ଚଲୋ, ପାଣି ଟିକେ ଛିନି ଆନସି। ଏଟା ଆମରଟା କେଁ? ହଁ, ଆମର। ନେବା? ନେବା। ହଁ। ଫଟୋ। ॐ तत्पुरुषाय विद्महे महादेवाय धीमहि तन्नो रुद्रः प्रचोदयात्। ଚାଟି ହେଇଯାଇଛନ୍ ସବୁ ନ। ନୂଆ ପତର କେନ୍ତା ପାଲିଛେ ଗଛ ଥି ନା? ସୁନ୍ଦର ଦିଶୁଛେ। ସବୁ ପତର ଝଡ଼ି ଯାଇଛେ ନା? ଝଡ଼ି ଯାଇଛେ, ହେଇଥିଲେ ତ ସରଜି ପତର ନି ଆସେ। ହଁ। ଫଟୋ ଉଠାମା। ଶିବଲିଙ୍ଗ ମାନେ ଆନିକି ଛାଡ଼ି ଦେଇଛନ୍। ଶିବଲିଙ୍ଗ ମାନେ ଏନ୍ତା ପୂଜା ନି କରନ୍ ଘରେ। ଶିବଲିଙ୍ଗ ମାନେ, ଏନ୍ତା ମୂର୍ତ୍ତି ମାନେ ପୂଜା ନି କରନ୍ ଘରେ ଯେ, ଏଟା ଆନିକି ଛାଡ଼ି ଦେଇଛନ୍ ମନ୍ଦିରେ ପୂଜା ପାଏବେ ବୋଲି। ଚଲୋ। ନଦୀ ଲେ ଦେଖି ଦେ, ପାଏନ୍ ନି ନା। କେନେ କୁଡ଼ିଛନ୍? ହେଟା କୁଡ଼ିଛନ୍ ନା, JCB ଲଗେଇକିନା, ହେଟା ପାଏନ୍ଟା ଏନ୍ତା ଯାଉଛେ। ପାଏନ୍ ହିଁ ନି ନା। ପାଏନ୍ ନି ନା। ନି ଦିଶବାରେ, ଗଛ୍ ମାନଙ୍କର୍ ଲାଗି କିଛି ନି ଦିଶବାର୍। ହଁ, ହେତ୍କି ନା। ଚଲୋ। ଯିମା, ବାବୁ ଆସିଥିବା ନା। ଚଲୋ, ଚଲୋ। ମରିଗଲା, କାହିଁ। କିଛି ନାଇଁ କହେ, ମନ୍ଦିର ଯାଇଥିଲୁ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଅଫିସରୁ ଆଇଲେ ଡେରିକେ, 8 ବଜେନ ଯାଇଥିଲେ। ଆଇଲା ବେଲେ ଶୁଖଲା ଧରି ଆଇଛନ୍ ମାଖନପୁର ଶାଗ୍ ସାଙ୍ଗେ। ହେଟା କହୁଛେଁ ବେଲେ ମତେ ଚିଡ଼ଚିଡ଼େଇ ଯାଉଛନ୍ ଆଉ ନିଜେ ବସିଛନ୍ ହେଟା ବାଛବାର୍ ଲାଗି, ଯେନ୍ଟା ଦେଖାଲି ଆପଣଙ୍କୁ। ଆଉ ହେଟା ମତେ ରାଗୁଛନ୍, ନି ବାଛେଁ ବେଲି ଯେ ଏଟା ଅଧା ଟିକେ ଟିକେ ବାଛି ଲାଗୁଛେଁ, ଆଉ ଫେର୍ ନି ବାଛଲେ ବାଟ୍ ଅଛେ। ଆଉ ହେଟା ଫେର୍ ନିଜେ ବସି ପଡ଼ଲେ ବାଛବାର୍ ଲାଗି। ଦେଖୁନ୍ ଏବେ। ଆଉ ସେଥି ତାଙ୍କର୍ ଭାଇକେ ବି ବସେଇ ଦେଇଛନ୍ ବାଛବାର୍ ଲାଗି। ଫେର୍ ଟିକେ ଛାଡ଼ିକି ଫେର୍ ଆପଣଙ୍କ ସାଙ୍ଗେ କଥା ହଉଛେଁ। ଦେଖୁନ୍, ମୁଇଁ ଯେନ୍ ଭିଡ଼ିଓ ବନାଲି, ତାଙ୍କର୍ ସାଙ୍ଗେ କେଚେର୍ କେଚେର୍ ହଉଥିଲି, ଆଉ ତାପରେ ଭିଡ଼ିଓ ନାଇଁ ବନେଇ। ତାପରେ ସେମାନେ ଖାଇଲେ କି ବାହାରିକିନା ରାଉରକେଲା ଗଲେ ଟିକେ କାମ୍ ଲାଗଲି, ବିଶ୍ୱ, ସେ ଆଉ ପୁନପୁନ ତିନି ଜଣ ମିଶିକିରି। ଆଉ ତାରପରେ ଇଟା ସନ୍ଧ୍ୟାର ଟାଇମ୍, ଏତ୍କି ବେଲେ 4 ବଜାନ ସେ ମୋର୍ ଦେଢ଼ ଶାଶୁ ଯେନ୍ ଅଛନ୍, ଡାକିଥିଲେ ବୁଇ ନାନୀ, ତାଙ୍କର୍ ଘରେ ଆଜି ହାଣ୍ଡସରା ମାଏଟ୍କୁଡ଼ା ଥିଲା, ସନ୍ଧ୍ୟାରେ ଆସ୍ବ କହିଥିଲେ। ସନ୍ଧ୍ୟାରେ ଯିବାର୍ ଥିଲା 4-5 ବଜେ, କିନ୍ତୁ ମୁଇଁ କାର୍ ସାଙ୍ଗେ ଯିବି? ଦୁଇ ପିଲା ତ ଇଆଡ଼େ ପଲେଇଛନ୍ ଯେ ଗାଡ଼ି ଚଲାବାର୍ ଲୋକ୍ ମାନେ, ଆଉ ନେବାର୍ ଲୋକ୍ ମତେ କେହି ନାଇଁ ଥେଇ। ଫେର୍ ବି ନାନୀ କହେଲେ ତୋର୍ ଗଇଁ ଯିବେ କେଁ, ଲେକିନ୍ ମୁଇଁ ଯିବାର୍ ସାଙ୍ଗେ କିଛି ନାଇଁ, ଘର୍ ଜଗବାର୍ ଲାଗି କେହି ନାଇଁ ଥେଇ। ଛୁଆମାନେ, ମିସ୍ ଶୁଇଥିଲା, ଆର୍ ଜିତ୍ ଆଉ ତାର୍ ସାଙ୍ଗ ଗୁଟେ ଏଛେନ୍ ନାଇଁ ଥେଇ। ଆଉ ରିଚ୍ ଯେ ତଲେ ସେ ଯେନ୍ ଆଜି ଆଗ୍କେ ଦେଖବେ ଯେ ସେ ପ୍ରସେସନ୍ ଦେଖିଯିବାର୍ ଲାଗି ଅଥା ବେଥା। ଫେର୍ ବି ମୁଇଁ ସ୍ୱାତୀକେ ହେଟା କହେଲି, ତୁଇ ହେଲେ ବାହାରୁ ରେ, ତୁଇ ଯା, ତୁଇ ଆଉ ଶେଖର ପଲ ଘାଏ ବେଲେ ଶେଖର ଆଉ ସ୍ୱାତୀ ଯାଇଥିଲେ। ଏଟା ସ୍ୱାତୀ ଯାଇଥିଲା, ସବୁ ସୁଟିଂ କରିକିରି ଆଣିଛେ। ସେନ ଆଜି ସେ ମୋର୍ ଭଞ୍ଜାକେ ବନ୍ଦାଲେ। ବ୍ରତରେ ସବୁ ହେବା ବେଲେ ମୁଇଁ ସୁଟିଂ କରବି, ଆପଣଙ୍କୁ ସେୟାର କରବି ସିଓର। ଆଗ୍କେ ଆହୁରି ବଢ଼ିଆ ବଢ଼ିଆ ଭିଡ଼ିଓ, ନୂଆ ନୂଆ ଭିଡ଼ିଓ ପାଏବେ। ଆଉ ଏଟା ଯେନ୍ତା କରସନ୍, ତାଙ୍କର୍ ଘରେ ଯେନ୍ତା ନିୟମ ଅଛେ, ହେନ୍ତା ଅନୁସାରେ କରୁଥିଲେ। ଟିକେ ଟିକେ ଅଲଗା ହେସି, ବାମନପଡ଼ାରେ ଟିକେ ଅଲଗା ହେସି, ତାଙ୍କର୍ ଆଡ଼େ ଟିକେ ଅଲଗା ହେସି। ଆଉ ସେମାନେ ଆଜି ଗନସନ କରବେ ବୋଲି ସ୍ୱାତୀ ହଲଦିଆ ଶାଢ଼ୀ ପିନ୍ଧିକିରି ପଲେଇଥିଲା। ତାଙ୍କର୍ ପରେ ଗନସନ ନାଇଁ କରନ୍, ସୋଜ୍ ଖାଲି ବନ୍ଦାସନ୍ ଯାହା। ବନ୍ଦାସନ୍, କାଣା କାଣା କରସନ୍, ଏନ୍ତା କାଣା କାଣା କରୁଥିଲେ। ଏଟା ଯେନ୍ଟା ବି ସୁଟିଂ କରିକି ସ୍ୱାତୀ ଆନିଥିଲା, ମୁଇଁ ଦେଇଦେଇଛେଁ। ଆଗ୍କେ ହୁଲୁଲି ଦେଇକିନା କେନ୍ତା କରି ବାବୁକେ ବନ୍ଦଉଛନ୍, ମୋର୍ ଭଞ୍ଜାକେ, ହେଟା ବି ଆପଣମାନେ ଦେଖବାର୍ ଲାଗି ପାଏବେ। ମୁଇଁ ନାଇଁ ଯାଇ ପାରଲି, ମତେ ବି ବହୁତ ଖରାପ ଲାଗଲା। ଇଚ୍ଛା ଥିସି ଗୁଟେ ଗୁଟେ ଜାଗାକେ, କିନ୍ତୁ ବାହାରିକିରି ଯାଇ ନାଇଁ ହୁଏ। ଦିହି ପା ତ ଛାଡ଼ୁନ୍, ଦିହି ପା ତ ସବୁବେଲେ ଖରାପ ରହୁଛେ, ହେଟାକେ କାଣା ମୁଇଁ ଆଉ କହେବି କେଁ? ଲେକିନ୍ ଏନେ ଯିବା ଆସବା ଅସୁବିଧା ହେସି, ଘର୍ ଜଗବାର୍ ଲାଗି ପଡ଼୍ସି, ହେଥିର୍ ଲାଗି ବୋଲି। କାଏଁ ଯେ ଛୋଟୁ ବି ନାଇଁ ଥେଇ, କେହିକେ କେହି ନାଇଁ ଥେଇ, ହେଥିର୍ ଲାଗି ବୋଲି ବାଧ୍ୟ ମତେ ରହେବାର୍ ଲାଗି ପଡ଼ଲା। ଆଉ ସମସ୍ତେ ଜମା ହେଇଛନ୍, ସମସ୍ତେ ଇଟା ବନ୍ଦଉଛନ୍। ଆଗ୍କେ ଡାଇରେକ୍ଟ ମୁଇଁ କଥା ନାଇଁ ହୁଏ, ଡାଇରେକ୍ଟ ଦେଇଦେବି। ଆଜି ବହୁତଟେ ଭିଡ଼ିଓ ମୁଇଁ ଡାଇରେକ୍ଟ ଦେଇଛେଁ, ଶିବ ମନ୍ଦିରର ଭିଡ଼ିଓ ବି ସବୁ ଡାଇରେକ୍ଟ ଦେଇଦେଇଛେଁ। ମୋର୍ ଭିଡ଼ିଓକେ ମୂଳୁ ଶେଷ୍ ଯାଏ ଦେଖଲେ ତ ଆପଣମାନେ ଜାନିପାରବେ କେନ ମୁଇଁ କାଣା କଥା ହଉଛେଁ, ନାଇଁ ହଉଛେଁ, କିଏ କାଣା କଥା ହଉଛେ। ଆପଣମାନେ ଦେଖବାର୍ ଲାଗି ଚେଷ୍ଟା କରୁନ୍, ମୂଳୁ ଶେଷ୍ ଯାଏ ସବୁ ଜିନିଷକେ ଦେଖବାର୍ ଲାଗି। ହଁ, ହେଲା। ମୁଡ଼ିଆ ମାରିଦେ ଆଉ ଟିକେ। ସେନୁ ସବୁ କାମ୍ ସାରିକିନା କେତେ ହରବର ହରବର କରି ଆସୁଛନ୍ ଦୁଇ ଜଣ। ଆସିକିରି ପହଞ୍ଚି ଗଲେନ। ରିତ୍‌କେ ଦେଖୁନ୍, ପୁରା ରେଡି ହେଇକିରି ଥିଲା। ପ୍ରସେସନ୍ ମାନେ ବାହାରିଛନ୍ ନା, ଦେଖି ଯିବାର୍ ଲାଗି ଦୁଇ ଛୁଆ। ଠିକ୍ ଅଛେ, ବାକି ଭିଡିଓ ମୁଇଁ ପଛେକା ପାଇଲେ ଆପଣଙ୍କର ସାଙ୍ଗେ ସେୟାର କରିବି। ହ୍ୟାଲୋ ଫ୍ରେଣ୍ଡସ୍, ସନ୍ଧ୍ୟା ହେଇଗଲାନ ଆଉ ଏତେ ଗରମ। ସକାଲେ ରନ୍ଧା ବଢ଼ା କାଣା ହେଲା, ଆଲୁ କାଟଲି, ସବୁ କାଟିଦେଲି, କିନ୍ତୁ ଭିଡିଓ କେନ୍ସିଥି ନାଇଁ ବନେଇ। ଗରମ ଲାଗି ନା ପୁରା ଚିଡ଼ଚିଡ଼ ଲାଗୁଥିଲା, କେନ୍ତା କି ଜଲ୍ଦି ଜଲ୍ଦି ରାନ୍ଧମୁ, ହେଥିର୍ ଲାଗି ବୋଲି। ଆଉ ଛୁଆମାନଙ୍କୁ ବିରିୟାନୀ ମଗା ହେଇଥିଲା, ଖାଇଲେ ସେମାନେ ଆଜି। ଏତ୍କି ଦିନ ଟାକଲେ ଆଉ ଆଜି ଟାକି ନାଇଁ ପାରଲେ। ଆମର୍ ଲାଗି କଦଲୀ ଭାଜିଥିଲା। ଫେର୍ ଇ 2 ବଜେ ଆନଲେ ମାଖନ ପୁର ଟିକେ, ବାକି ସୁଟିଂ କରିଛେଁ, ଦେଖବେ ଯେ ହେଟା ଦେଖବେ ଦେବି ଯେ। ଆଉ ହେଟା ବି ବାଛଲୁ, ସନ୍ତଲା କଲା, ଏନ୍ତା ଛୋଟିଆ ମୋଟିଆ ଟିକେ ଟିକେ କାଣା ରନ୍ଧା ହେଇଥିଲା। ଆଉ ରନ୍ଧା ହଉକା କ୍ୟାମେରା ନେଇ ନେଇ, ସେ ବି ନେଇ ନେଇ, ସ୍ୱାତି ବି ନେଇ ନେଇ କି ମୁଇଁ ବି ନେଇ ନେଇ, ଆଉ ହେତ୍କି ଦମ୍ ନାଇଁ ଥାଇ କହୁନ୍ ତ ନେବାର୍ ଲାଗି କ୍ୟାମେରା ସୁଟିଂ କରବାର୍ ଆଉ ଇଚ୍ଛା ଆଉ ନାଇଁ ଥାଇନ, ବହୁତ ପୁରା ଚିଡ଼ ଚିଡ଼ ଲାଗୁଥିଲା। ଏବେ ଟିକେ ଏଟା ମୁଇଁ ଆପଣଙ୍କର ସାଙ୍ଗେ କଥା ହେଇ ଦଉଛେଁ। ସ୍ୱାତି ଯାଇଥିଲା ସନ୍ଧ୍ୟାରେ, ପୁନପୁନ ଘରେ କେହି ନାଇନ, କାମରେ ବାହାରକେ ଯାଇଛନ୍ ପୁନପୁନ ଆଉ ବିଶ୍ୱକିନା। ଆଉ କେତେବେଲେ ଆଇବେ କେଜାନି, ତାର କାମ ଟିକେ ଅଛି, ଯାଇଛନ୍ ବାହାର ଆଡ଼େ। ଆଉ ଶେଖର ଆଉ ସ୍ୱାତି ଆଜି ଆମର ସେ ବୁଇ ନନୀ ଘରେ ତାଙ୍କର ମାଏଟ୍ ପକା କଲେ, ବ୍ରତ ଘର ଯେନ୍ ମୁଇଁ କହୁଥିଲି ଅଛେ, ମହଲା ଗୁଆ ଦେଇଛନ୍ ଆମକୁ, ହେଟା ଅଛେ। ଆଜି ମାଏଟ୍ ପକା ଥିଲା, ମାଏଟ୍ କୁଡ଼ା ଥିଲା କହୁନ୍ ତ, ମାଏଟ୍ ପକା ହେଟା ଥିଲା, ଯାଇଥିଲା। ମତେ ବି ଏଟା ସବକୁ ଡାକିଥିଲେ, ତିନି ଜଣକୁ ଡାକିଲେ। ପୁପୁ ତ ସିଆଡ଼େ ଗଲା, ମୁଇଁ ଛୁଆମାନେ ଘରେ ଥିଲେ, ହେଥିଲାଗି ଛାଡ଼ିକି ଯାଇ ନାଇଁ ପାରିଲି। ସ୍ୱାତି ଆଉ ଶେଖର ଯାଇଥିଲେ ଖାଲି। ଛୁଆମାନଙ୍କୁ ମୁଇଁ ଜଗିଥିଲି ଘରେ, କେହି ନାଇଁ ଥାଇ, ମୁଇଁ ଶୁଇଥିଲା, ସେ ରିତ୍ ତଲେ, ଆଉ ବୋଲେ ଘରକେ ବି ଜଗବାର ଥିଲା, ହେଥିଲାଗି ମୁଇଁ ଆଉ ଯାଇ ନାଇଁ ପାରିଲି। ମତେ ନେବା ଲୋକ୍ ବି କେହି ନାଇଁ ଥାଇ, କାର୍ ସାଙ୍ଗେ ମୁଇଁ ଯିବି? ଦେଖୁଛନ୍ କେନ୍ତା ସୋ ସୋ ଯେନ୍ତା ଆସୁଛେ ଟକା, ବୋଲେ ହେଥିଲାଗି ନାଇଁ ଯାଇ ପାରିଲି। ଆଜି ଛୋଟିଆଟେ ବ୍ଲଗ୍। ଆଉ ଯଦି ଆଜି ବି ପ୍ରସେସନ୍ ବାହାରିଛନ୍, ଯାଇଥିଲେ ଦେଖି ମିତ୍ ଘରେ, ଆଜି ବି ଦେଖି ଯାଇଥିଲେ। ଯଦି ଆପଣଙ୍କୁ ପସନ୍ଦ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିନୁ। ଆଜି ବେଶୀ ଲମ୍ବା ବ୍ଲଗ୍ ନୁହେଁ, କେତେ ଦୂର ହଉଛେ, କାଣା ହଉଛେ ଦେଖୁଛେଁ। ଯଦି ଆର ଭିଡିଓଟା ଦେଇ ପାରବି ତ ଦେବି, ଯେନ୍ଟା ପ୍ରସେସନ୍ ଅଲଗା ଦିନ ଦେବି। ଆଉ କେତେ ବରଷ ବାଦ ଆଜି ଏଇଟା ରେଲି ବାହାରିଛନ୍ ଆଉ ଷ୍ଟଣ୍ଟ ମାନେ ସବୁ କରୁଛନ୍। ଛୋଟୁ କହିଛେ ଦେବି ବୋଲି ଭିଡିଓ, ଦେବା ବେଲେ ସବୁ ଆପଣଙ୍କର ସାଙ୍ଗେ ସେୟାର କରବି। ଆଉ ସେଦିନ ଆଲୁଚପର ରେସିପିଟା ରହିଯାଇଛେ ମନ, ଆଲୁଚପର ରେସିପିଟା ହେବା ବେଲେ ଆଜି ସେୟାର ଆପଣଙ୍କର ସାଙ୍ଗେ ସେୟାର କରବି। ଠିକ୍ ଅଛେ, ଆଜି ବ୍ଲଗ୍କେ ରଖୁଛେଁ। Bye, good night.